ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଇଟା ରେଡି ସେଡି ହେଇଛେଁ, କେନ୍‌କେ ଯାଉଛେଁ ଯେ ଆପଣମାନଙ୍କୁ ଆଗ୍‌କେ ଦେଖାମି। ଚାଲ ଦେଖମା। ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗ୍‌ସି ବେଲେ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରବେ, ଆଉ ଗୁଟେ ଲାଇକ୍ କରବେ, ଆଉ କମେଣ୍ଟ କରବେ, ଆପଣମାନଙ୍କୁ ଯାଣା ବି ପଚରାବାର୍ କଥା। ଆଉ ଚାଲ ଯିମା, ମୁଇଁ କେନ୍‌କେ ଯାଉଛେଁ ଯେ ଆପଣମାନଙ୍କୁ ଦେଖାମି। ଚାଲ। ଏଟା ଆମେ ବାହାରି ଗଲୁ ତିନି ମାଇ ପିଲା ଗାଁ, ଆଉ ଲକିର୍ ବାପା ହେଟା ଚଲଉଛନ୍। ଆଉ ଲକିର୍ ବାପା ନାଇଁ ଯାନ୍, ଆମେ ଯିମୁ। ତ ଏଟା ଆମେ ଆସ୍‌ଲୁ ନ ଗାନ୍ଧୀ ଛକ୍‌କେ। ଆଉ ଗାନ୍ଧୀ ଛକ୍ ନ କିନି ଗାଡ଼ି ନାଇଁ ଆସିଥାଇ ବେଲେ ଏଟା ନାସ୍ତା ଟିକେ ଖାଇନେସୁଁ ବଏଲୁ। ଆଉ ଇଆଡ଼େ ଲକିଟା ଇଟିଲି ଖାଉଛେ। ଆଉ ମୁଇଁ କିନି ଇଟିଲି ଖାଇବୁ କାଁ ବଏଲି ଯେ ମୁଇଁ ବଏଲି ନା ଖାଏ ଇଟିଲି ବଏଲି, ଆଉ ଡୋସା ଟିକେ ମଗେଇଥିଲି, ଏଟା ଡୋସା ଖାଉଛେଁ। ଆଉ କିନି ଆମେ ଯେନ୍ତା ପୁରା ହର୍ବର୍ ତର୍ବର୍ ଖାଏଲୁ କି ନାଇଁ ଖାଏଲୁ, ପୁରା ଗାଡ଼ି ଆସିଗଲା ବୋଲଛ। ବେଲେ ହେନ ବସି ନାଇଁ ପାରଲୁ ଏକା ଗାନ୍ଧୀ ଛକେ। ତ କିନି ତାର୍ ବାପା ବଏଲେ କିନି ନେ ହର୍ବର, ତମେ ଖାଅ ଜଲ୍ଦି ଜଲ୍ଦି ବଏଲେ, ଆଉ ଆମେ ଏଟା ଭଟଲି ଛକ୍‌କେ ଫିରି ଗଲୁ ତରସର୍ ଗାଡ଼ି ଧରବାର୍ ଲାଗି। ଆର୍ ଇନର୍ ଇ ଲକି ଚଟନି ଟିକେ ଖାଇନଉଛେ ଯେ ମତେ କେନ୍ତା ଦେଖୁଛେ ଦେଖୁନ୍। ତାପନେ ବି କିନି ଇଟିଲି ଟିକେ ଖାଏମି ବୋଲିଥିଲି ବେଲେ ଆଉ ନାଇଁ ଖାଏଲି। ଆଉ ଆମକୁ ପୁରା ଭଟଲି ଛକ୍‌କେ ନେଲି। ଆଉ ଇଟା ଜିରା ନଈତେ ଦେଖୁନ୍। ଆଉ ଆମେ ଇଟା ବସ୍‌ଲୁ ବସ୍ ଥି। ଆଉ ଲକିକେ ମୁଇଁ କହୁଛେଁ, ଦେଖ୍ ରେ, ଇଆଡ଼କେ ଟିକେ ଦେଖ୍ ତ ଭିଡିଓକେ ବୋଲଛେଁ ଯେ, ସେ ତ ସେ ଆଡ଼େ ଦେଖବାର୍ ଥି ଉସ୍ତାଦ୍ ନାଇଁ, ଖିଡ଼କି ସାମ୍ନା ଥି ବସିଥିଲା ଆର୍ ଦେଖୁଛେ। ଆଉ କିନି ଆଜିରର୍ ପୁରା ମୌସମ୍ ବଢ଼ିଆ କରିଥିଲା, ବାଦଲ୍ କରିଥିଲା, ଟିକେ ଟିକେ ଧୁକୁଥିଲା, ପୁରା ବର୍ଷା ମାସ୍ ବାଗିର୍ ଲାଗୁଥିଲା ଆଜି ତ। ଆଉ କିନି ଆମେ ଯେନ୍ତା ସହଲା ଡେଗଲୁ, ଇଟା ଆସ୍‌ଲା ଚଟି, ଯେନ୍ଟା କି ଛତିଶଗଡ଼ର୍ ସୀମା। ଆଉ ଇଟା କିନି ପୁଲିସ୍ ମାନେ ଆଇଛନ୍ ଦେଖ, ଚେକ୍ କରସନ୍ ବସ୍ ଥି, ବୋଇଲେ ଇଟା ଚେକ୍ କରୁଛନ୍ ତାପନେ। ଆଉ କିନି ଆଜି ଭଲ୍ ଲାଗଲା, ମୌସମ୍ ବଢ଼ିଆ ଅଛି। ତ ମୁଇଁ ଆପଣମାନଙ୍କୁ କହେମି କେନ୍‌କେ ଯାଉଛେଁ ଯେ, ମୁଇଁ କିନି ଇଟା ଆସୁଛେଁ ମୋର୍ ମା ଘର୍‌କେ, ଆଉ ମୋର୍ ମା ଘର୍ ସରେଇପାଲି, ବୋଇଲେ ସରେଇପାଲି ଆସୁଛେଁ ଇଟା। ଆଉ କିନି ହେନ ପତ୍ରାପାଲି ମୋର୍ ନନା ଶାଶୁ ଘର୍, ବେଲେ ଆଜି କାର୍ଯ୍ୟ ଘରଟେ ଥିଲା ବେଲେ ହେନ୍‌କେ ଟିକେ ପଲେଇ ଯିମୁ ବଏଲି। ଆର୍ ହେନ ହେଇକରି ଯିମି ମୋର୍ ମା ଘର୍‌କେ, ପାଖେ ପାଖେ ଦୁହିଟା, 1-2 କିଲୋମିଟର୍ ହେବା। ତ ଇଟା କିନି ଆମେ ପହଞ୍ଚି ଗଲୁନ ସରିପାଲି। ଆଉ ସିଧା ଯେନ୍ ହେଟା ରାସ୍ତା ଯାଇଛେ, ହେଟା ବସନା। ଆଉ ଏଟା ଦେଖୁନ୍, ସରିପାଲିର୍ କିନି ସେଟା ମିଲ୍ ଏ। ଏଟା ସରିପାଲି ପହଞ୍ଚି ଗଲୁନ, ଆମେ ଜୟସ୍ତମ୍ଭ ଚୌକ୍ ନ ଉତରିଛୁଁ। ଆଉ ଏନ ମୁଇଁ ଜୁଗିଛେଁ ମୋର୍ ବାପା ନେଇ ଆସ୍‌ବା ବୋଲି। ମୋର୍ ବାପା ନେଇ ଆସ୍‌ଲା, ଏଟା ମୋର୍ ନନା ଶାଶ୍ ଘରନ ମତେ ଉତରେଇ ନେଇଛେ। ତ ଏଟା ତାକର୍ କୁନୁଆ କମ୍ କିଏ କିଏ ଅଛନ୍ ବେଲେ ଆମେ କଥା ହଉଥିଲୁ। ଆଉ ଏଟା ଦେଖୁନ୍, ମୋର୍ ପଛାଡ଼କେ କେନ୍ତା ବଢ଼ିଆ ସଜେଇଛନ୍। ତାପନେ ପ୍ରାଇଜ୍ ମାନେ ପାଇଛନ୍ ତାକର୍ ପୁଅମାନେ, ମୋର୍ ନନା ଶାଶ୍‌ର, ତାକର୍ ଯୁଡ଼ି ପୁଅ। ଆଉ ମୋର୍ ନନା ଶାଶ୍‌କେ ଦେଖାମି ଚାଲ। ଏଟା ହଉଛନ୍ ମୋର୍ ନନା ଶାଶ୍। ମତେ କାଣା କରୁଛୁ ଏଟାରେ, ଭିଡିଓ ବନଉଛୁ କେଁ ବୋଲୁଥିଲେ ଯେ, ହଁ ବୋଇଲି ଯେ, ମୁଇଁ କେନ ବନେଇଛେଁ ବୋଲଛନ୍ ମତେ ଏଟା। ଆଉ ଏଟା ଚାଲ ଦେଖାମି, ଏଟା ତାକର୍ ଘର୍ ଏ, ଏଟା ତୁଲସୀ ଚଉରା। ଆଉ ଇଆଡ଼େ ଚାଲ ବେର୍ ଆଡ଼େ ଟିକେ ବୁଲି ଆମା, କେନ୍ତା ଆମ୍ ଫଲିଛେ ଦେଖ। ଆଉ କିନି ଏଟା ଲେମ୍ବୁ ଗଛଟିଏ, କେତେ ଲେମ୍ବୁ ଫଲିଛେ। ଆଉ ସିଆଡ଼େ ଗୁଟେ ବି ଏଟା ଲେମ୍ବୁ ଗଛ ପୁରା ପିକ୍ ଫଲିଛେ ଲେମ୍ବୁ। ଆଉ ଚାଲ ଯିମା। ଆଜ୍ କେନ୍ତା ବଢ଼ିଆ ଲାଗୁଥିଲା, ଧୁକୁଥିଲା ଆଉ ଥଣ୍ଡା ଥଣ୍ଡା ଲାଗୁଥିଲା, ଖରା ମାସ୍ ବାଗିର୍ ନାଇଁ ଲାଗୁଥାଇ। ତାକର୍ ବେର୍ ଆଡ଼େ ଦେଖ ଏଟା। ଆଉ କିନି ଲକିକେ ଦେଖ, କେନ୍ତା ଲେମ୍ବୁ ଯୁଡ଼େ ଛିଡ଼େଇ ନେଇଛେ, ଆର୍ ମତେ କେନ୍ତା ଦେଖଉଛେ ଦେଖ, ମୁଇଁ ତୁଲିଛେ ଏଟା ଲେମ୍ବୁ ବୋଲିକରି। ଆଉ ଏଟା ଲେମ୍ବୁ ପୁରା ବଢ଼ିଆ ଫଲିଛେ ଗଛି ଲେଖା। ଏଟା ତାକର୍ ବାରିଆଡ଼୍। ଆଉ କିନି ଆମକୁ ଏଟା ତାକର୍ ଘରେ କିଏ କିଏ ଆସିଥିଲେ, କୁନୁଆ କମ୍ ବେଲେ ବସିଛନ୍। ଆଉ ତାର୍ ପରେ ଚାଲ ଯିମା ଭୋଜି ଖାଇ ବଏଲି, ଏଟା ଆମେ ଭୋଜି ଖାଇ ଆଇଛୁଁ। ଦେଖୁନ୍, ସାଧା ଗଙ୍ଗା ଭୋଜି, ଦାଏଲ୍ ଭାତ୍ ତରକାରୀ ଆଉ ମିକ୍ସ ତରକାରୀ ଦେଇଥିଲେ ଆଉ ଛତି ଦେଇଥିଲେ। ତ ଏଟା ସଭେ କିନି ଏନ ଛିନି ଛିନି ଆନୁଛନ୍ ଆର୍ ଏନ ତଲେ ବସିକରି ଖାଉଛନ୍। ଆଉ ଠିଆଡ଼େ ଟିକେ ଭଲ୍ ନାଇଁ ଲାଗେ କିନି, ଗହଲି ଗାଁ ଲୁକେ ନାଇଁ ଖାନ୍ ଠିଆଡ଼େ। ତ ଆମେ ଏନ୍ତା ଯେନ୍ତା ଖାଇ ପିଇ ସାଇଲୁ କି ଇଟା ମୋର୍ ବାପା ନେଇ ଆସ୍‌ଲା। ନେଇ ଆସ୍‌ଲା ବେଲେ ଟିକେ ଟିକେ ଗରମ୍ ଲାଗିଥିଲାନ, ଖରା କରିଥିଲାନ ବେଲେ ଇଟା ଆମେ ଦୁହି ଲୁକ ଆଇସ୍କ୍ରିମ୍ ଗୁଟେ ଗୁଟେ ଘିନିକରି ଇଟା ଗାଡ଼ି ଥି ଖେତିଲ୍ ଯାଉଛୁଁ। ଦେଖୁନ୍, ଇଟା ମୋର୍ ନନା ଶାଶ୍ ଘରନୁ ଆସ୍‌ଲୁ, ବନିଘାଇ ବସ୍‌ଲୁ, 3 ବାଜିଥିଲାନ। ଆଉ ଏଟା ପଲେଇ ଆଇଲୁ ଆମର୍ ଗାଁକେ, ପେତେଣ୍ଡି। ତ ଏଟା ଆମର୍ ଗାଁ, ଆମର୍ ଗାଁର ସ୍କୁଲ୍ ଏଟା। ଆଉ ଚାଲ ଦେଖମା, ଏଟା ଆମର୍ ଘର୍। ଆଉ ମୁଇଁ କାଲ୍‌କେ ଆଗ୍‌କେ ଦେଖାମି ଆମର୍ ଘର୍ ସବୁ, ମୋର୍ ମା ବାପା ସମକୁ। ତ ବାଏ, ଏତେ ଥିଲା ମୋର୍ ଭିଡିଓ।